ହ୍ୟାଲୋ, ଜୁହାର ସମସ୍ତଙ୍କେ। କେନ୍ତା ଅଛନ୍ ସଭେ? ମୁଇଁ ତ ବିଲକୁଲ୍ ଭି ଠିକ୍ ନିନ। ଆଉ ଇ 10 ଦିନ୍ ଭିତରେ ବହୁତ୍ କିଛି ଘଟି ଯାଇଛେ ଆମର୍ ସାଙ୍ଗେ। ଆଉ ଏଇଟା ଘର୍ ଯାଉଛୁଁ ଆମେ। ଆମର୍ ଘରୁ ଯିବାର୍ ଥିଲା ଗଙ୍ଗା, ଗଲେ ବି ତ ଗଙ୍ଗା ଯିବାର୍ ଥିଲା, ଆଉ ଆମର୍ ଯେତ୍କି ଅଛନ୍ ଅସ୍ଥି ନେଇକି ବିସର୍ଜନ୍ କରବାର୍ ଲାଗି। ତ ସେଥିର୍ ଲାଗି ତାର୍ ବାପା ଛୁଟି ଆପ୍ଲାଏ କରିଥିଲେ, ଛୁଟି ନି ହଉଥିଲା, ନି ହଉଥିଲା। ଆଉ ଲାଷ୍ଟ୍‌କେ କେତେ ହେଲେ ଛୁଟି ଲାଗି କେଚେର୍ କେଚେର୍ କରବ ବୋଲି ସେ ବି ହାରି ଯାଇଥିଲେ ନ, ଆଉ ମୁଇଁ ବି ଚୁପଚାପ୍ ହେଇଯାଇଥିଲି ନ, ନି ଯାଉଁ ଭାବିକରି। ଘରର୍ ଲୋକକେ କହିଦେଇଥିଲୁ ନ, ନି ଯାଉଁ, କେନ୍ତା କରମୁ ଯେ କେହି ଜାନି ବି ନି ପାରୁଥିଲୁ। ତ ଏନ୍ତା ଗୁଟେ ଭଗବାନ୍ କରିଦେଲା ଯେ ନା, ବାଧ୍ୟ ଯିବାର୍ ଲାଗି ପଡ଼ଲା ଘରକେ। ତ ଇଟା ଥିଲା ବିଶ୍ୱକର୍ମା ଦିନ। ସକାଲେ ତ କିଛି ନି, କାଏଁଯେ କି ଆମର୍ ଅସ୍ଥି ଯେନ୍ କୁଡ଼ି କୁଡ଼ା ଦେଇଥିଲେ, ତ ଆମକେ ପୂଜା କରି ଭି ନି ବନିଥିତା ନ। ତ ଆମେ ପୂଜା ପୂଜି ନି କରି ଘରେ ହିଁ ଏନ୍ତା ନର୍ମାଲ୍ ଥିଲୁଁ। ଛୁଆଗାରର୍ ଭି ଛୁଟି ଥିଲା, ଘରେ ଥିଲେ ସବୁ। ତାର୍ ବାପାର 12 ଘଣ୍ଟା ଡ୍ୟୁଟି ଥିଲା, ଡ୍ୟୁଟି ଭାଗିଥିଲେ, ଡେ ସିଫ୍ଟ। ତ ରାନ୍ଧି ବାଢ଼ି କରି ଟିଫିନ୍ ମୁଇଁ ପଠେଇ ଦେଇଥିଲି ନ, ଆଉ ଛୁଆଗାରାକେ ବି ଖୁଏଇ ଖୁଆ ଦେଇଥିଲି ନ। ଆଉ ନାନୀ ଫୋନ୍ କଲା ମତେ, କହେଲା, ମୁଇଁ କହେଲି, କାଣା ହେଲା? ତ ସେ କହେଲା, ଛୋଟ୍ ମାମୁଁ ନି ନ। ମାନେ ମୁଇଁ ନିଜକେ କେନ୍ତା କଲି, କେନ୍ତା ଛୁଆ ଦୁଇଟା ଅଛନ୍, କାଣା, କାନ୍ଦି ପାରିଲିନ, ବସି ପାରିଲିନ, କିଛି, ମାନେ ମୋର୍ ସବୁଆଡ଼େ ଅନ୍ଧାର୍ ହେଇଗଲା। ମାନେ ଅଚାନକ୍ ଗୁଟେ ମନୁଷ୍ଟା ନକୁଥିବା ଆଉ ଏନ୍ତା ଖବର୍ ଶୁନ୍ବ ବୋଲେ ତମକେ କେନ୍ତା ଲାଗ୍ବା? ଲାଷ୍ଟ୍‌କେ ଭାବଲି, ଏକ୍ଲା ଥିବ ନା ୟାର୍, ଏନ୍ତା ସବୁ ଶୁନ୍ବ, ମାନେ ନିଜକେ କେନ୍ତା, ମାନେ କାଣା କହେବି, ମାନେ ନିଜର୍ ଉପରେ କାଣା ବିତସି, ଆଉ ନିଜକେ କେନ୍ତା ହ୍ୟାଣ୍ଡେଲ୍, ମାନେ କାଣା କହେବି, ମୁଇଁ କିଛି କହି ନି ପାରବାର୍। ତ ଲାଷ୍ଟ୍‌କେ ମୁଇଁ ଫୋନ୍ କଲି ମ୍ୟାଡ଼ାମ୍‌କେ, ଆମର୍ ଇନ୍ସପେକ୍ଟର୍ ମ୍ୟାଡ଼ାମ୍ ଯିଏ ଅଛନ୍, ତାଙ୍କେ କହେଲି, ଆଉ କହେଲି, ତାର୍ ବାପା ଡ୍ୟୁଟିରେ ଅଛନ୍, ଆଉ ଆମର୍ ଘରେ ଏନ୍ତା ସବୁ ହେଇଯାଇଛେ, ଆଉ ତାଙ୍କେ ଟିକେ ଇନଫର୍ମ କରିଦିଅ। ମ୍ୟାଡ଼ାମ୍ କହିଦେଲେ ତାର୍ ବାପାକେ ଫୋନ୍ କରିକିରି, ବେଲେ ତାର୍ ବାପା ଫିର୍ ମତେ ଫୋନ୍ କଲେ, ତାର୍ ବାପା ସାଙ୍ଗେ କଥା ହେଲୁଁ। ତାର୍ ପରେ ସେ ତ ଡ୍ୟୁଟିରେ ଥିଲେ ନା, ଡ୍ୟୁଟିରେ ଥାଇକିରି କିଛି କରି ହିଁ ନି ପାରନ୍। ତ ଡ୍ୟୁଟିରୁ ଆସ୍ଲେ, ଛୁଟି ଭର୍ଲେ, ତାପରେ ଛୁଟି ବି ହେଲା, ବହୁତ୍ କେଚ୍ କାଚ୍ ଥି ହେଲା। ଫିର୍ ଅଫିସ୍ ଗଲେ, ଛୁଟି ହେଲା, ତାପରେ ଏଇଟା ଆମେ ଘରକେ ବାହାରଲୁ। ଛୁଟି ବି 3 ଦିନ୍ ଲାଗି ଦେଇଥିଲେ, କହେଲେ କି 3 ଦିନ୍ ବାଦ୍ ପଲେଇ ଆସ୍ବୁ, ତମର୍ ଯେନ୍ଟା କରବାର୍ କଥା କରିକିରି ଆଉ ଫେର୍ କାମ୍ କରବେ ବେଲେ ଯିବୁ। ସେମାନକେ କିଛି କହି ବି ନି ହୁଏ, ଆମର୍ ଛୁଟି ଏ, 10 ଦିନ୍ ଛୁଟି ଛାଡ଼ି ନି ପାରଲେ। ବାକି କାଁ କର୍ମା କହ, କେତେ ଜିନିଷ୍ ଝେଲି ଲାଗ୍ସି ଆର୍। ୟୁନିଟ୍‌ରେ ବି ଲୋକ୍ ନି ଥାଇ ନା, ମାନେ ଡେ ଆଉ ନାଇଟ୍ ଖାଲି ଚଲୁଛେ, ABC shift ବି ନି ଚଲବାର୍। ବାକି ଆମର୍ ଯେତେବେଲେ ଜରୁରତ୍ ଅଛେ, ଆମକେ ତ ଛୁଟି ଛାଡ଼ବାର୍ କଥା ନା। ଆମେ ତାଙ୍କର୍ ଜରୁରତ୍ ବେଲେ ଏଇଗୁରା ସବୁ ଡେ, ମାନେ 8 ଘଣ୍ଟା ଜାଗାରେ 12 ଘଣ୍ଟା ଡ୍ୟୁଟି କରୁଛନ୍। ତ ଯେତେବେଲେ ଇମାନଙ୍କର୍ ଜରୁରତ୍ ଥିସି, ସେତେବେଲେ ସେମାନେ ବି ବୁଝି ପାରବାର୍ କଥା, ମୋର୍ ହିସାବରେ। ଜାଣା ହେଲେ ବି ଆର୍ ନିଜକେ ତ ଷ୍ଟ୍ରଙ୍ଗ କରି ଲାଗ୍ବା, ଆଗ୍କେ ତ ଆମକେ, ମାନେ ଦୁଃଖ୍ ଥିଲେ ବି ଆମକେ ଆଗ୍କେ ବଢ଼ି ଲାଗ୍ବା। ତ ଇଟା ହିଁ ଲାଇଫ୍। ଆକ୍ଚୁଆଲି ଛୁଆ ବେଲର୍ ଲାଇଫ୍‌ଟା ହିଁ ଲାଇଫ୍ ଏ। ଘରେ ମାନେ ଏନ୍ତା ମାହୋଲ୍ ଚଲୁଥିଲା, ଫିର୍ ବି ଛୁଆଗୁରା ଦେଖ, ତାଙ୍କେ କିଛି ଜଣା ନିନ କାଣା ହେଲା, କେନ୍ତା ହେଲା। ବାକି ଆମକେ ହେଲେ ନିଜକେ ଷ୍ଟ୍ରଙ୍ଗ ହେଇ ଲାଗ୍ବା, ଆମେ ବି ସଭେ ନିଜକେ ନିଜେ ବୁଝି ସାରିଥିଲୁ ନ। ଇଟା ମୁଇଁ ହେନେ ଯେନ୍ 3 ଦିନ୍ ଥି ଯେନ୍ଟା ସବୁ ହେସି, 3 ଦିନିଆ ସବୁ ସାରିକିରି ଆମେ ଇଟା ଆସିଥିଲୁ, ଘରକେ ପଲେଇ ଆସିଥିଲୁ, ଶ୍ୱଶୁର୍ ଘର୍। ତ ଇନେ ଯେନ୍ ଅସ୍ଥି ସବୁ ଗଙ୍ଗା ନେବାର୍ ଥିଲା, ତ ଇଟା ବାହାରୁଛନ୍ ଗଙ୍ଗା ଲାଗି। ଆଉ ମନ୍ରେ ଯେତ୍କି ଦୁଃଖ୍ ଥିଲେ ବି ଆର୍ ସବୁ ଚାପି ଲାଗ୍ସି, ମାନେ ନିଜର୍ କର୍ତ୍ତବ୍ୟ ଯେନ୍ଟା ସେଟା କରି ଲାଗ୍ସି। ଇଟା ହିଁ ଲାଇଫ୍ ଏ। ସଭେ ଯିମା, ବାକି ଅଟାଇମ୍ରେ ଜଣେ ପଲେଇ ଗଲେ ଭଲ୍ ନି ଲାଗେ। ତ ସେଟା ହିଁ ମନେ ଦୁଃଖ୍ ଥିଲେ ଭି, ମାନେ ମନ୍ଟା ଯେତ୍କି ଇଏ ହଉଥିଲେ ବି ଲୋକକେ ଦେଖେଇ ଲାଗ୍ସି କି ଚଲୋ ଯେନ୍ଟା ହେଲା ବି ଆମେ ଆଗ୍କେ ବଢ଼୍ମୁ ବୋଲି। ତ ଇଟା ଗାଁ ସାରା ସବୁ ଗାଁ ମୁଡ଼ି ତକ୍ ଛାଡ଼ିକେ ଆଏସନ୍ ଗଙ୍ଗା ଗଲେ। ତ ଇଟା ଆସିଛୁଁ ଆମେ, ଆଠ୍ ଜଣ୍ ଯଉଛନ୍। ଛାଡ଼ବାର୍ ଲାଗି ଆସିଛୁଁ ଗାଁ ମୁଡ଼ି ତକ୍। ଇଟା ଯେନ୍ଟା ମନ୍ଦିର୍ଟା ଦେଖଲ, ସେଟା ହଉଛେ ଆମର୍ ଗାଁର ଜଗନ୍ନାଥ ମନ୍ଦିର୍। ଆଉ ଗାଁର ସବୁ ଲେଡିସ୍ରା, ଜେଣ୍ଟସ୍ରା ସବୁ କୀର୍ତ୍ତନ ପାର୍ଟି ଯେନ୍ ଥିସନ୍, ସବୁ ବଜେଇ ବଜେଇ ଇଟା ଆନି ଛାଡ଼ଲୁ ଗାଁ ମୁଡ଼ି ତକ୍। ଇଟା ହଉଛନ୍ ନାନୀ, ମାନେ ପିଙ୍କ୍ ଶାଢ଼ୀରେ ମୋର୍ ଜେଠାନ୍। ତାପରେ ଯଉଛନ୍, ଆମର୍ ବଡ଼ ଘରେ ଯଉଛନ୍, ମୋର୍ ଶାଶୁ ଶଶୁର୍ ଯଉଛନ୍, ଆଉ ମୋର୍ କାକି ଗୁଟେ, ତାପରେ ମୋର୍ ଦିଅର୍, ଏନ୍ତା ହେଇକି ଯଉଛନ୍ ଆଠ୍ ଜଣ୍। ତ ତାଙ୍କେ ଲମେଇ ଲୁମା କରି ଇଟା ବାହାରି ପଡ଼ଲୁ ଘର୍କେ, ମାନେ ଆମେ ରିଟର୍ନ ଆଉଛୁ ଆମର୍ ଘର୍ ଆଡ଼େ, ଗାଁ ମୁଡ଼ିନୁ। ଇଟା ହଉଛେ ଆମର୍ ଗାଁ। ଦେଖ, ମାନେ ଗାଁ ହେଲେ ଗୁଟେ ଅଲଗା ଲାଗ୍ସି, ବାକି ଏଖେନ୍ ଗୁଟେ ଅଲଗା ଫିଲ୍ ହଉଛେ, ଯେହେତୁ ଏତେ ବଡ଼୍ କାଣ୍ଡଟେ ହେଇଯାଇଛେ ଆମର୍ ସାଙ୍ଗେ। ଇଟା ହଉଛେ ଆମର୍ ଘର୍। ଦେଖ, କୃତିକ୍ ଆଉ ତାର୍ ବାପା ପଶୁଛନ୍। ଇଟା ହଉଛେ ଆମର୍ ଘର୍। ତାପରେ ଇଟା ଦେଖ, ମୋର୍ ଦିଅର୍ ଟିକେ ଟିକେ କ୍ଲିପ୍ ପଠେଇଥିଲେ, ତ ମୁଇଁ ସେୟାର୍ କରୁଛେଁ, ଗଙ୍ଗା ଯେନ୍ ଯାଇଥିଲେ। ଇଟା ହଉଛେ ପ୍ରୟାଗରାଜ ପହଞ୍ଚିଲା ପରେ ଇଟା ଉତରଲେ ଆଉ ଇଟା ଫିର୍ ଯାଉଛନ୍। ଚଲ, ଚଲ, ଚଲ। ପ୍ରୟାଗରାଜ ନି କି? ପ୍ରୟାଗରାଜ।